ନମସ୍କାର, ଗାୟତ୍ରୀ କିଚେନ୍‌କେ ସ୍ୱାଗତ। ଆଜି ମୁଇଁ ଗୁଟେ ଚୁଡ଼ାର ପିଠା କରିକରି ଦେଖାମି, ଦେଖୁନ୍ ଆଉ କରୁନ୍। ଇଟା କରବାର୍ ଲାଗି ବହୁତ ସହଜ୍, ବହୁତ କମ୍ ତେଲ୍ ଲାଗ୍ସି ଏଥିରେ, ଆଉ ଖାଇବାର୍ ଲାଗି ବି ବହୁତ ସ୍ୱାଦିଷ୍ଟ, ଦେହର୍ ପକ୍ଷେ ମଧ୍ୟ ବହୁତ ଭଲ୍। ତେଣୁ ଭିଡ଼ିଓଟାକେ ସ୍କିପ୍ ନାଇଁ କରିକରି ପୁରା ଭିଡ଼ିଓଟା ଦେଖୁନ୍, ଜାଣିପାରବେ କେନ୍ତା କରି ଇ ପିଠାଟା ତିଆରି ହଉଛି। ଶୁଖା ଚୁଡ଼ା ନେଇଯେବେ, ତାହାକେ ଭଲ୍ କରି ଧୁଇଦେବେ ଆଉ ବତରେଇ ଦେବେ। 1 କପ୍ ଚୁଡ଼ା ଆଉ 1 କପ୍ ସୁଜିକେ ଅଲଗା, ଇଟା ଗୁଟେ ସୁଜି ଆଉ ଦହି କପେ ଦେଇକରି ତାହାକେ ମିଶେଇକରି ଗୁଟେ ଅଲଗା ଜାଗାରେ ତାହାକେ ରଖିଦେଇଥିବେ। ଆଉ ଚୁଡ଼ା ଯେନ୍ ଆମେ ବତରେଇଥିମା, 2 କପ୍ ଚୁଡ଼ା ଦେବେ। ସେ ଚୁଡ଼ା ବତରି ଗଲା ପରେ ତାହାକେ ଫାଇନ୍ ପେଷ୍ଟ କରି ବାଟିଦେବେ। ଆଉ ସେ ବାଟିଥିବା ପିଠଉକେ ଆମେ ଇ ଯେନ୍ ସୁଜି ଆଉ ଦହି ଗୁଲେଇ କରି ରଖିଥିମା ଗୁଟେ ଜାଗାରେ, ସେଥିରେ ମିଶେଇଦେମା। ଇ ମିଶ୍ରଣଟା ମିଶିଗଲା ପରେ ତାହା ଲୁଣ ଦେଇଦେବେ ସେଥିରେ। ଆଉ ଯଦି ସାଙ୍ଗେ ସାଙ୍ଗ୍ କରବେ, ଇନୋ ଦେଇଦେବେ ଗୁଟେ ପ୍ୟାକେଟ୍ ବଏଲେ ଫୁଲିଯିବା ସେ ପିଠାଟା। ଯଦି ଇନୋ ନାଇଁ ଥିବା ବଏଲେ ଆମେ ଖାଇବା ସୋଢ଼ା ଟିକେ ଦେଇଦେମା, ବେକିଂ ପାଉଡ଼ର ଚାମଚେ ଦେଇଦେମା, ଆଉ ତାକେ ଢାଙ୍କି କରି ରଖିଦେଇଥିମା ସେ ପିଠଉକେ 5 ମିନିଟ୍। ସେଟା ଫୁଲିଗଲା ପରେ କର୍ମା। ଚୁଡ଼ା ପେଷ୍ଟକେ ସୁଜିର ମିଶ୍ରଣ ସହିତ ମିଶେଇଦେମା। ଭଲ୍ କରି ମିଶିଗଲା ପରେ ତାହାକେ କର୍ମା। ଆଉ ଗ୍ୟାସ୍‌ରେ ଆମେ ପାଣି ଗରମ୍ କରିଥିମା ଗୁଟେ କଢ଼େଇରେ, ଆଉ ସେଥିରେ ଗୁଟେ ଷ୍ଟାଣ୍ଡ ଦେଇଥିମା। ଫୁଟିଗଲା ପରେ ଆମେ ତାହାକେ କର୍ମା। ଗୁଟେ ପ୍ଲେଟ୍‌ରେ ତେଲ ଦେଇଦେମା, ତେଲକେ ଚାରିଆଡ଼ୁ ମିଶେଇଦେମା, ଆଉ ସେଥିରେ ଯେନ୍ ପିଠଉ ରଖିଥିମା, ସେ ପିଠଉକେ ଢାଲିଦେମା, ଢାଙ୍କିଦେମା। ଢାଙ୍କି ଦେଲା ପରେ 5 ମିନିଟ୍ ଗଲା ପରେ ତାହା ଫୁଲି ଉଠିଥିବା। ଦେଖୁନ୍ କେନ୍ତା ଫୁଲି ଯାଇଛେ, ବହୁତ ସଫ୍ଟ ହେଇଛେ। ଆଉ ଇଟାକେ ଗୁଟେ ଗ୍ଲାସ୍‌ରେ ଆମେ ମଝିରୁ ଗୋଲ୍ ଗୋଲ୍ କରି କାଟିଦେମା। ସାଇଡ଼୍‌ରେ ଥିବା ଯେନ୍ ବାକି ଅଂଶ, ସେ ବାକି ଅଂଶକେ ବି ଆମେ ଇଟା କର୍ମା। ଇ ଗୋଲ୍ ଗୋଲ୍ ହେଇକରି ଯେନ୍ ଉଠି ଆଉଛେ, ଇଟା ବହୁତ ସୁନ୍ଦର ଦେଖାଯାଉଛେ ପିଠା ବାଗି। ଇ ପିଠାଟା ବହୁତ ସଫ୍ଟ ରହେସି, ଖାଏବାକେ ବି ଭଲ୍ ଲାଗ୍ସି, ଦେଖବାକେ ବି ସୁନ୍ଦର ଦେଖାଯାଏସି। ଦେଖୁନ୍ ଚୁଡ଼ା ପିଠାଟା। ଆମେ ଗୁଟେ ପେନ୍‌ରେ ତେଲ 2 ଚାମଚ ଦେଇଦେମା, ସେଥିରେ ଧଳା ରାଶି ଦେଇଦେମା, ଜିରା ଦେଇଦେମା। ଫୁଟିଗଲା ପରେ ମେସିଙ୍ଗା ପତ୍ର ଥିବା ବଏଲେ ମେସିଙ୍ଗା ପତ୍ର ବି ଦେଇଦେମା। ଆଉ ଆମେ ଯେନ୍ ପିଠାକେ କାଟିକରି ରଖିଥିମା, ସେ ପିଠାକେ ଇ ପେନ୍‌ରେ ଦେଇଦେମା। ଭଲ୍ କରି ଭାଜି ହେଇଯିବା। ଲାଲ୍ ଲାଲ୍ ହେଇକରି ଭାଜି ହେଲା ପରେ ତାହାକେ ଓହ୍ଲାମା। ତେଲ ଦେଇକରି ଆମେ ଲାଲ୍ ଲାଲ୍ କରି ଭାଜ୍ମା, ଉଲ୍ଟେଇ ଦେମା ତାହାକେ। ଆମେ ଯେନ୍ ଜିରା ଆଉ ରାଶି ଦେଇଛୁଁ, ଇଟା ଏ ପିଠାରେ ଲାଗିକରି ରହିଯିବା। ଖାଏଲା ବେଲେ ବହୁତ ବଢ଼ିଆ ଟେଷ୍ଟ ଲାଗ୍ବା। ଦେଖୁନ୍, ଲାଲ୍ ଲାଲ୍ ହେଇକରି ତାହାକେ ଭାଜି ଦଉନ୍। ଆଉ ଭାଜି କରି ଲାଲ୍ ହେଲା ପରେ ତାହାକେ ଓହ୍ଲାବେ। ଇଟା ଆମେ ତରକାରୀରେ ଖାଉଁ କି ଚଟନୀରେ ଖାଉଁ କି ସସ୍‌ରେ ଖାଉଁ, ଯେନ୍ଥିରେ ଖାଇଲେ ବି ଇଟା ଭଲ୍ ଲାଗ୍ସି ଚୁଡ଼ା ପିଠାଟା। ଚୁଡ଼ା ପିଠା ଛୁଆମାନେ ବି ବହୁତ ଭଲ୍ ପାଏସନ୍ ଖାଏବାର୍ ଲାଗି, ଯେହେତୁ ଇଟା ସଫ୍ଟ ଥିସି, ସମସ୍ତେ ଖାଇପାରବେ। ଯାର୍ ଦାନ୍ତ ନାଇଁ ଥିବା, ସେମାନେ ବି ଖାଇପାରବେ। ଦେଖୁନ୍ ଆଉ କରୁନ୍। ଚୁଡ଼ା ପିଠାଟା ବହୁତ ହେଲ୍ଦି। ସକାଳର୍ ବ୍ରେକଫାଷ୍ଟରେ ଦେବେ ବଏଲେ ଇଟା ଜଲ୍ଦି ଭୋକ ନାଇଁ କରେ। ଗୁଟେ ହେଲ୍ଦି ଟିଫିନ୍‌ଟେ ଏଇ ଚୁଡ଼ା ପିଠାଟା। ଆମେ ଚୁଡ଼ାକେ ତ ବିଭିନ୍ନ ପ୍ରକାର ଆଇଟମ୍ କରିକରି ଖାଉଛୁଁ। ଚୁଡ଼ା ଯେନ୍ତି ପ୍ରକାରେ ଖାଇଲେ ବି ଆମର୍ ପେଟର୍ ଲାଗି ଇଟା ଭଲ୍, ଦେହର୍ ଲାଗି ବହୁତ ହିତକର। ଚୁଡ଼ାରେ ବହୁତ ପୁଷ୍ଟିକର ଖାଦ୍ୟ। କରୁନ୍ ଇ ଚୁଡ଼ା ପିଠାଟା ଆଉ ସମସ୍ତଙ୍କୁ ଖାଏବାକେ ଦଉନ୍। ଚୁଡ଼ା ପିଠା ବହୁତ ଭଲ୍ ଲାଗ୍ସି ଖାଏବାର୍ ଲାଗି। ଆମେ ବେଶୀ ତେଲ ଦେଇକରି ତାକେ ଛାଣୁ ନାଇଁ, କମ୍ ତେଲରେ ପେନ୍‌ରେ ଭାଜି ଭାଜି କରି କର୍ମା। ଆଉ ବାକି ଯେନ୍ ଥିବା ସେ ପିଠାର ସାଇଡ଼୍ ମାନେ, ସେଟାକେ ବି ଆମେ ଜିରା, ରାଶି, ମୁର୍ସିଙ୍ଗା ପତର୍ ଦେଇକରି ତାହାକେ ଫ୍ରାଏ କରିଦେମା। ଇଟା ବି ଭଲ୍ ଲାଗ୍ସି। ସକାଳର ଟିଫିନ୍ରେ ଦଉନ୍ ଖାଏବାକେ ଚୁଡ଼ା ପିଠା କରିକରି, ଆଉ ସମସ୍ତଙ୍କୁ ଖାଏବାର୍ ଲାଗି କହୁନ୍, ବହୁତ୍ ଭଲ୍ ଲାଗ୍ସି ପିଠା, ଚୁଡ଼ା ପିଠା। ଦେଖୁନ୍ ଆଉ କରୁନ୍। ଭଲ୍ ଲାଗଲେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ଲାଇକ୍ କରବେ, ଫେସବୁକ୍ରେ ଦେଖୁଥିଲେ ଫଲୋ କରବେ। ଦେଖୁନ୍ ଆଉ କରୁନ୍। ଦେଖବାକେ ବି ବହୁତ୍ ସୁନ୍ଦର୍ ଲାଗୁଛେ ଆଉ ଖାଏଲେ ବି ବହୁତ୍ ବଢ଼ିଆଁ ଟେଷ୍ଟ ଲାଗ୍ସି। ତରକାରୀ ସହିତ କରୁନ୍, ଖାଉନ୍ କି ଚଟନି ସହିତ ଖାଉନ୍, ଯେନ୍ଥି ଖାଏଲେ ବି ଭଲ୍ ଲାଗ୍ସି। ରହିଲି, ନମସ୍କାର।